ବରଗଡ଼ ଜିଲ୍ଲା ଅତାବିରା ବ୍ଲକ ସରଣ୍ଡା ଠାନେ ରହିଛେ ବିଶ୍ବେଶ୍ୱର ବାବାଙ୍କର ମହାଦେବ ମନ୍ଦିର। ଗଲା କାହିଁ କେତେ ବରଷନୁ ବାବା ବିଶ୍ବେଶ୍ୱର ଇନେ ପୂଜା ପାଇ ଆସୁଛନ୍। ବରଷ ସାରା ମନ୍ଦିରକେ ଭକ୍ତମାନଙ୍କର ଯିବାର ଆସବାର ଲାଗି ରହିଥିସି। ତିହାର ପରବ, ଶରାବଣ, କାର୍ତ୍ତିକ ପୁନି, ଶିବରାତ୍ରି ଆର୍ ହନୁମାନ ଜୟନ୍ତୀକେ ଇନେ ବଡ଼ା ଧୁମଧାମନେ ମାନିଥିସନ୍ ଲୁକେ। ଗଲା ଜୁନ୍ ମାସେ ମୁଖ୍ୟମନ୍ତ୍ରୀଙ୍କର ନିର୍ଦ୍ଦେଶନେ 5T ଆର୍ ନବୀନ ଓଡ଼ିଶାର ଅଧ୍ୟକ୍ଷ ଶ୍ରୀ ଭି.କେ. ପାଣ୍ଡିଆନ ବରଗଡ଼ ଜିଲ୍ଲାକେ ଆସିଥିଲେ। ଭିନ୍ ଭିନ୍ ବିକାଶ କାମର ସମୀକ୍ଷା କରବାର ସାଙ୍ଗେ ଠିକ୍ ସମୟନେ ସବୁ କାମ ସାରବାର ଲାଗି କହିଥିଲେ। 5T ଅଧ୍ୟକ୍ଷ ଇ ମନ୍ଦିର ବୁଲି ଦେଖବାର ସାଙ୍ଗେ ମହାପ୍ରଭୁଙ୍କର ଦର୍ଶନ କରିଥିଲେ ଆର୍ ମନ୍ଦିରର ବିକାଶ ନେଇକରି ଗାଁର ଲୁକଙ୍କର ସାଙ୍ଗେ କଥା ହେଇଥିଲେ। ଏତ୍କି ବେଲକେ ସରଣ୍ଡାବାସୀ ଆର୍ ଆଖର ପାଖର ଅଞ୍ଚଳର ଲୁକଙ୍କର ଆଡ଼ୁ ବିଶ୍ବେଶ୍ୱର ମନ୍ଦିରକେ ଅନୁଦାନ ଦେବାର ଲାଗି ଦରଖାସ୍ତ ଦିଆ ହେଇଥିଲା। ମୁଖ୍ୟମନ୍ତ୍ରୀଙ୍କର ସାଙ୍ଗେ କଥା ହେଲା ଉତାରୁ ଖୁସି ଖବର ପାଇଯିବେ ବୋଲିକରି କହିଥିଲେ ଅଧ୍ୟକ୍ଷ। ଆର୍ ମନ୍ଦିରର ବିକାଶର ଲାଗି ଆସିଛେ 2 କୋଟି 60 ଲାଖ ଟଙ୍କାର ଅନୁଦାନ। ଆମେମାନେ ପାଣ୍ଡିଆନ ସାର୍ ଆଇଥିବାର ଲାଗି ବହୁତ ଖୁସି ଆଉଁ। ଆଉ ପାଣ୍ଡିଆନ ସାର୍ଙ୍କର ଇନକେ ପ୍ରୋଗ୍ରାମ ହେବାରଟା ଆମେ ଆମର ଲୋକାଲ ଏମଏଲଏ ରେଙ୍ଗାଲି ଛୁରିଆଙ୍କୁ ବି ଧନ୍ୟବାଦ ଜଣାଉଛୁଁ। ତାଙ୍କର ପ୍ରଚେଷ୍ଟାନୁ ବୋଲିକରି ସରଣ୍ଡା ଗାଁକେ ର ମନ୍ଦିରକେ ପ୍ରୋଗ୍ରାମଟା ହେଲା। ପହଲା ପ୍ରୋଗ୍ରାମ ଥିଲା ତାଙ୍କର, ହେଲା ଅରିଜିନାଲ ପ୍ରୋଗ୍ରାମ ଥିଲା ସରଣ୍ଡା 5T ହାଇସ୍କୁଲକେ। ସେନୁ ହେଇକି ସେ ଡାଇରେକ୍ଟ ଅତାବିରା ପଳେଇଥିଲେ। କିନ୍ତୁ ଆମର ଛୁରିଆ ମ୍ୟାଡ଼ାମ ନିଜେ ବୋଇଲେ ନା, ଏଡ଼କି ବଡ଼ ଶୈବ ପୀଠ ଏଇଟା, ଆର୍ ସେ ପାଣ୍ଡିଆନ ସାର୍କୁ ଇନୁ ଅଟକାଲେ ସେ ଇନର୍ ସୁବିଧା ଅସୁବିଧା ଦେଖତେ ଆଉ କିଛି ଗୁଟେ ହେଲ୍ପ ମିଲତା ବୋଇଲେ। ଆଉ ତାଙ୍କର ପ୍ରଚେଷ୍ଟାର ଲାଗି ହିଁ ବୋଲିକରି ଇନୁ ସେ ଅଟକିଲେ। ଆଉ ଯାହା ବି ଅନୁଦାନ ଦେଇଛନ୍ 2 କୋଟି 60 ଲକ୍ଷ ଟଙ୍କାର, ସେଥିର୍ଲାଗି ଆମେ ଓଡ଼ିଶା ସରକାର, ମାନ୍ୟବର ମୁଖ୍ୟମନ୍ତ୍ରୀ ନବୀନ ପଟ୍ଟନାୟକ ଓ 5T Pandian ସାର୍ଙ୍କୁ ଧନ୍ୟବାଦ ଅର୍ପଣ କରୁଛୁ। ଆମେ ତ ଏନ୍କେ ଯେତେବେଲେ ଆମକୁ ଖବର ମିଲଲା ଆଉଛନ୍ ବୋଲିକରି କହିଲେ, ଆମେ ତାକୁ ୱେଲକମ୍ କଲୁ ଇନୁ। ଆର୍ ତାର୍ପରେ ପଛେ ଆମେ ଖବର ପାଇଲୁ 2 କୋଟି 60 ଲକ୍ଷ ଟଙ୍କା ତାମାନେ ଆମର୍ ଏନ୍କି ଅନୁଦାନ ଦିଆ ହେଇଛେ ବୋଲି ଖବର ପାଇଲୁ। ଜଲ୍ଦି ତାମାନେ ଆମର୍ କାମ୍ ଚଲଲେ ଆର୍ ସୁବିଧା ହେବା, ଲୋକ୍ ବାକ୍ ସଭେ ସବ୍ ଯେତ୍କି ଅଛୁଁ ସଭେ ସୁବିଧା ପାଇବେ, ଅଞ୍ଚଳବାସୀ ବି ମନ୍ଦିର୍କେ ଟିକେ ଡେଭଲପମେଣ୍ଟ ହେଲେ ଆର୍ ଟିକେ ଭଲ୍ ହେବା ବୋଲି ଭାବୁଛୁଁ ଆମେ। ହଁ, ମନ୍ଦିର କାମ୍ ଯେତ୍କି ଜଲ୍ଦି ହେଇପାରବା ଭଲ୍ ହେବା, ପାସର୍ ପାସର୍ ଲୋକ୍ ଅଞ୍ଚଳର ସୁବିଧା ପାଇପାରବେ। ଦ୍ୱାଦଶ ଲିଙ୍ଗ ଗୁଟେ ଅଛେ ଆମର୍, ତାପରେ ପାନ୍ଥନିବାସ ଗୁଟେ ଅଛେ, ଚିଲଡ୍ରେନ୍ ପାର୍କ ଅଛେ, ତାପରେ ବନ୍ଧର ଅଛେ। ଆଉ ଯେତ୍କି ଜଲ୍ଦି କାମ୍ ହେଇପାରଲେ ଆମେ ସେତ୍କି ସରକାରକେ ଇଟା କରିପାରମା। ରାଜ୍ୟ ସରକାର ଇହାଦେ ମନ୍ଦିର, ଧାର୍ମିକ ଅନୁଷ୍ଠାନମାନକୁ ଧ୍ୟାନ ଦଉଛନ୍। ରାଜ୍ୟର ଅଧାନୁ ଅଧିକ ମନ୍ଦିରର ରୂପାନ୍ତରଣ କାମ ଇହାଦେ ଜୋରସୋରନେ ଚାଲିଛେ। ସେ ଭିତରେ ଜୁଡ଼ି ହେଇଛେ ସରଣ୍ଡାର ଇ ମହାଦେବଙ୍କର ମନ୍ଦିର। 2 କୋଟି 60 ଲାଖ ଟଙ୍କା ଥି ମହାପ୍ରଭୁଙ୍କର ଭିତର ଘର ସାଙ୍ଗେ ଧରମଶାଳା, ପାର୍କ, ବନ୍ଧଘାଟ, ସଫାସୁତରା ଆର୍ ଆଦର୍ଶ ବନ୍ଧ ବନା ହେବା। ବନେ ଜଲ୍ଦି ଟେଣ୍ଡର କାମ ମୂଲ ହେଇକରି କାମ ସରିଗଲେ ଭଲ୍ ହେବା ବୋଲିକରି କହିଛନ୍ ସରଣ୍ଡାର ଗାଁର ଲୁକେ। ଆର୍ ଆମର୍ ଇଠାନେ ଶିବରାତ୍ରି ବହୁତ ଧୁମଧାମରେ ହେସି। ହଁ, ଅଷ୍ଟଶମ୍ଭୁ ଭିତରେ ଆମର୍ ଇଟା ସରଣ୍ଡା ମନ୍ଦିର ଯାଉଛେ। ଦ୍ୱାଦଶ ଜ୍ୟୋତିର୍ଲିଙ୍ଗ ଇଟା ଜ୍ୟୋତି ମନ୍ଦିର ଯେନ୍ ଇଟା ଆମର୍ କାମ୍ ଆରମ୍ଭ ହେଇଛେ, ସେଟା ସବୁ ସମ୍ପୂର୍ଣ୍ଣ କରବାର୍ ଲାଗି ତାହାକୁ କହିଥିଲୁ। ଆର୍ ଗୁଟେ ରହେବାର୍ ଲାଗି ଗୁଟେ ପାନ୍ଥ ନିବାସ, ଲୋକମାନେ ବାହାରୁ ବି ଆଉଛନ୍, ସେମାନେ ରହେବେ। ଆର୍ ଚିଲଡ୍ରେନ୍ସ ପାର୍କ ଛୁଆମାନଙ୍କର୍ ଲାଗି, ଆର୍ ହେ ବନ୍ଧର ବାହୁଁରେ ଏଇଟା କରିକରି ଏଇଟା ଆଦର୍ଶ ପୋଖରୀ କରବାର୍ ଲାଗି ତାହାକୁ କହିଥିଲୁ। ସେ ହଁ ବୋଲିଥିଲେ ଆର୍ 2 କୋଟି 60 ଲକ୍ଷ ପ୍ରଦାନ କରିଛନ୍। ଆମର୍ ଶିବ ମନ୍ଦିର ବିଶ୍ୱେଶ୍ୱର ବାବାଙ୍କର ପୂଜାରୀ, ପୂଜକ। ଆଉ ଆମେ ପ୍ରତିଦିନ ଆସି ଶିବ ଭଗବାନଙ୍କୁ ଆମେ ପୂଜା ଅର୍ଚ୍ଚନା କରୁଁ। ପୂଜା ପାଠ ବେଲେ ଆମର୍ ଇନ ଶିବରାତ୍ରିଟା ତାର୍ ମାନେ ମେନ୍ ଉତ୍ସବ ଏ ଆମର୍। ଶିବଙ୍କ ଶିବରାତ୍ରିଟା ମେନ୍ ଉତ୍ସବ। ଆଉ ବହୁତ ଲୋକ, ବହୁତ ଭିଡ଼ ଭାଡ଼ ବହୁତ ହେସି। ଆମର୍ ଏଇ ମନ୍ଦିରଟା ଯେନ୍ଟା ଆମେ ଇତିହାସରୁ ଜାନିଛୁଁ ଯେ 1600 ଖ୍ରୀଷ୍ଟାବ୍ଦରୁ ମନ୍ଦିରଟା ତିଆର୍ ହେଲାନ। ଆଉ ବହୁତ ଭକ୍ତ ଇନକେ ସବୁବେଲେ, ସବୁ ଆମର୍ ଭଲ୍ ତିଥି ମାନକେ ଆସୁଛନ୍। ହଁ, ଆସ୍ଥା ଆଉ ଶ୍ରଦ୍ଧା ସମସ୍ତଙ୍କର ଇ ମନ୍ଦିର ପ୍ରତି ଅଛେ। ଆମର୍ ସ୍ଥାନୀୟ ବିଧାୟକ ଯେତେବେଲେ ପାଣ୍ଡିଆନ ସାର୍ ଆସବେ ବୋଲିକି ଆମର୍ ଏଠାନେ କହିଲେ, ଆମର୍ ଛାତି ପୁରା ଫୁଲି ଉଠିଲା ଯେ ପାଣ୍ଡିଆନ ସାର୍ ଆମର୍ ମନ୍ଦିରକେ ଆସବେ, ଆମର୍ କିଛି ନା କିଛି ଉନ୍ନତି ହେବା, ଇ ଏତ୍କି ସୁବିଧା ହେବା, ଆମେ ବହୁତ ପୁରା ଖୁସି ହେଇଗଲୁ। ପାଣ୍ଡିଆନ ସାର୍ ଆସଲେ ବି ଆଉ ଆମର୍ ସମସ୍ତଙ୍କର୍ ସାଙ୍ଗେ ଭଲ୍ ଭାବେ ତାମାନେ ମିଟ୍ କରି କରି ଗଲେ, ଆଉ କହେଲେ ବି ଯେ ତୁମର୍ ମନ୍ଦିର୍କେ ଯେନ୍ଟା ବି ଆସ୍ବା 7 ଦିନ୍ ଭିତରେ ସବୁ ଫୁଲଫିଲ୍ ହେଇଯିବା। ଆମେ 7 ଦିନ୍ ଭିତରେ ଜାଣି ବି ପକାଲୁ ଯେ ଆମର୍ ମନ୍ଦିର୍କେ 2 କୋଟି 60 ଲକ୍ଷ ଟଙ୍କା ଦେଇଛନ୍ ବୋଲିକରି। ଯେତ୍କି ଜଲ୍ଦି ହେବା, ଆମେ ସେ ପାଣ୍ଡିଆନ ସାର୍କୁ, ଆମର୍ ସ୍ଥାନୀୟ ବିଧାୟକଙ୍କୁ ଆମେ ଅନୁରୋଧ ଯେ ଯେତ୍କି ଜଲ୍ଦି ହେବା ଆମର୍ ମନ୍ଦିର୍ରେ ଯଦି କାମଟା ଆରମ୍ଭ କରିକରି ସମ୍ପୂର୍ଣ୍ଣ କରିପାରବେ ବେଲେ ସେ ଅସୁବିଧାଟା ବି ଦୂର୍ ହେବା, ଆଉ ଆମର୍ ସ୍ଥାନୀୟ ଅଞ୍ଚଳବାସୀମାନେ ବି ସମସ୍ତେ ଉପକୃତ ହେବେ। ଲୁକଙ୍କର ଘର୍ ବାଟ୍କେ ପହଞ୍ଚିଥିଲା ମୁଖ୍ୟମନ୍ତ୍ରୀଙ୍କର ଅଫିସ୍। ଲୋକ୍ ବି ନିଜର ସବୁ ସମସ୍ୟା ଆର୍ ଦାବି ଅତି ସହଜନେ ଆର୍ ସୁବିଧାନେ ଜନେଇ ପାରିଥିବାର୍ ଲାଗି ଆର୍ ସାଙ୍ଗେ ସାଙ୍ଗ ସେ ଉପରେ ମୁଖ୍ୟମନ୍ତ୍ରୀ ପଦକ୍ଷେପ ନେଇଥିବାର୍ ଲାଗି ସରକାରଙ୍କର ଇ ଚେଷ୍ଟାକେ ସ୍ୱାଗତ କରିଛନ୍ ସାଧାରଣ ଲୁକେ। ବରଗଡ଼ନୁ ଦେଖୁଥିଲେ ଯୋଗିତା ସାହୁଙ୍କର ରିପୋର୍ଟ।